ହ୍ୟାଲୋ, ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ମୁଇଁ ଡିଜେ ଉଦୟ ସାହୁ, ଏସ୍ପି ଡିଜେ ୱାର୍ଲଡକେ ସ୍ୱାଗତ କରୁଛେଁ। ତ ଆଜି ଆମେ ଗୁଟେ ଟପିକ୍ ପିକ୍ କର୍ମା, ଯାର୍ ନାଁ ହଉଛେ ଡିଜେ ଚ୍ୟାନେଲ୍ ମନିଟାଇଜେସନ୍। ତ କେନ୍ତା କରି ଡିଜେ ଚ୍ୟାନେଲ୍ ମନିଟାଇଜେସନ୍ ହେସି, କେନ୍ ସିଚୁଏସନ୍ରେ ମନିଟାଇଜେସନ୍ ହେସି, କାଣା ତାର୍ କଣ୍ଡିସନ୍ ରହିଛେ, ତ ଆଗକେ ମୁଇଁ ଭିଡ଼ିଓରେ କହେମି। ତ ଟାଇମ୍ ୱେଷ୍ଟ ନାଇଁ କରି କରି ଆମେ ଭିଡ଼ିଓକେ ଷ୍ଟାର୍ଟ କରୁ। ତ କେନ୍ କେନ୍ କଣ୍ଡିସନ୍ରେ ଡିଜେ ଚ୍ୟାନେଲ୍ ମନିଟାଇଜେସନ୍ ହେସି? ଫାର୍ଷ୍ଟ କଥା ଶୁନ, କେୟାରଫୁଲି ଶୁନ। ମୁଇଁ ତ ଏକ୍ଚୁଆଲି ଫାର୍ଷ୍ଟ କଥା ତମକୁ ଟିକେ କହିଦଉଛେଁ, ହେତେ ଖାସ୍ ଏକ୍ସପେରିଏନ୍ସ ନାଇନ ମୋର୍ ଭିଡ଼ିଓ ବନାବାର ଉପରେ। ଫିର୍ ବି ଯେନ୍ତା ଟ୍ରାଏ କରୁଛେଁ, ମୋର୍ ବେଷ୍ଟ ଟ୍ରାଏ କରୁଛେଁ, ତ ସପୋର୍ଟ କର। ଆଉ ଏନ୍ତା ପ୍ୟାର୍ ଦଉଥ ଯେ ଆଗକେ ଏନ୍ତା ଭିଡ଼ିଓ ମାନେ ବନାବାର୍ ଲାଗି ମୁଇଁ ମୋଟିଭେଟ୍ ହେମି। ତ ଷ୍ଟାର୍ଟ କରୁଁ। ଡିଜେ ଚ୍ୟାନେଲ୍ କେନ୍ କଣ୍ଡିସନ୍ରେ ମନିଟାଇଜେସନ୍ ହେସି? ଫାର୍ଷ୍ଟ ତ ଯେନ୍ ଡିଜେ ବନଉଛ, ସେଟା ତମର୍ ନିଜର୍ ସଙ୍ଗ୍ ହେଇଥିବାର୍ କଥା, ଫାର୍ଷ୍ଟ କଥା ହେଲା। ଆଉ ବିଟ୍ ତମର୍ ନିଜର୍ ହେବାର୍ କଥା। ଡିଜେ ଚ୍ୟାନେଲ୍ର ତମେ ଯେନ୍ ବିଟ୍ଟା ବନଉଛ, ତମର୍ ନିଜର୍ ହେବାର୍ କଥା। ଆଉ ଏବେ ଏନ୍ତା ସିଚୁଏସନ୍ଟେ ହେଇଛେ, ଦେଖ, ଯେନ୍ ଆମର୍ ଚାଲିଛେ ଏବେ ଯାହା ବି ଲକଡାଉନ୍, କରୋନା ଯାହା ବି ଚାଲିଛେ, ତ ୟୁଟ୍ୟୁବ୍ର ଷ୍ଟାଫ୍ କିହେ ନାଇନ ଏବେ। ଦେଖ, ଯେତେ ବି ଆମର୍ ହ୍ୟୁମାନ୍ ରିଭ୍ୟୁ ବୋଇଲେ ବୁଝିପାରୁଥ, ହ୍ୟୁମାନ୍ ରିଭ୍ୟୁ ଏବେ ନାଇଁ ହେବାର୍। ତ ଚ୍ୟାନେଲ୍ ଟିକେ କ୍ଲିନ୍ ଆଣ୍ଡ କ୍ଲିୟର୍ ରଖ୍ବ ବୋଲେ ଡିଜେ ଚ୍ୟାନେଲ୍ ବି ମନିଟାଇଜେସନ୍ ହେଇଯିବା, ହେନ୍ତା କିଛି ନାଇନ। ତ ଯେନ୍ ବି ଡିଜେ ଚ୍ୟାନେଲ୍ ଖୋଲୁଛ, ସେଥି ଭିତରେ ନିଜର୍ କଣ୍ଟେଣ୍ଟ କିଛି ରଖ। ଆଉ କ୍ଲେମ୍ ଫ୍ଲେମ୍ ଯେତେ ଅଛେ ତମର୍ ଡିଲିଟ୍ କରିଦିଅ, ହେଲା। ଯେମାନେ ଯଦି ଡିଜେ ଚ୍ୟାନେଲ୍ ଖୋଲିଛ, 1000 ତମର୍ ସବସ୍କ୍ରାଇବର୍ ହେଇଗଲେନ, 4000 ଘଣ୍ଟା ତମର୍ ୱାଚ୍ ଟାଇମ୍ ହେଇଗଲାନ, ତ ସେମାନେ ଆପ୍ଲାଏ କର। ବାକି ଆପ୍ଲାଏ କରବାର୍ ଆଗରୁ ଟିକେ ଧ୍ୟାନ୍ ଦିଅ ଯେ ତମର୍ ଚ୍ୟାନେଲ୍ରେ କାଣା ରହିଛେ, କେନ୍ ଥମ୍ବନେଲ୍, ରିୟୁଜ୍ ଥମ୍ବନେଲ୍। ହଁ, ରିୟୁଜ୍ ଥମ୍ବନେଲ୍ ମାନେ କାର୍ ଥମ୍ବନେଲ୍କେ ତମେ ଜଷ୍ଟ ଏଡ଼ିଟ୍ କରିକି ଛାଡ଼ି ଦେଇଛ କେଁ, ହେନ୍ତା କିଛି ଚେକ୍ କର। ଟାଇଟଲ୍ ଚେକ୍ କର, କାର୍ ଟାଇଟଲ୍ ସାଙ୍ଗେ ସେମ୍ ରହିଛେ କେଁ ଦେଖ। ଏନ୍ତା କିଛି ନି ରଖ ଯେନ୍ଟାକି ଅନ୍ୟ ଯେନ୍ ଭିଡ଼ିଓ ସାଙ୍ଗେ କି କାଣା ସାଙ୍ଗେ ତମର୍ ସେମ୍ ହେଇଯାଉଥିବା, ବୁଝିପାରୁଛ ତ? ତ ଦେଖ ଆଉ ଆପ୍ଲାଏ କର ତମେ ମନିଟାଇଜେସନ୍, ଆଉ ଏଡ଼ସେନ୍ସ ଆକାଉଣ୍ଟ ଫେକାଉଣ୍ଟ ସବୁ ଠିକ୍ ରଖ। ଆଉ ଯେତେବେଲେ ବି ତାର୍ ମାନେ ଡିଜେ ଚ୍ୟାନେଲ୍ଟେ ଖୋଲୁଛ କି ଜାଣା କରବାର୍ ଲାଗି ଚାହୁଁଛ, ତ ନିଜର ଅରିଜିନାଲ୍ କଣ୍ଟେଣ୍ଟ, ତମର୍ ଫେସ୍ ଭ୍ୟାଲୁକେ ଟିକେ ଧ୍ୟାନ୍ ଦିଅ, ତମର୍ ଫେସ୍ର ଭିଡ଼ିଓ କେତେଟା ରଖ। ଆଉ ହେଥିର୍ ଲାଗି ଖାସ୍ ଏକା ମୁଇଁ ବି ସଣ୍ଡେ ଯେନ୍ ଲାଇଭ୍ କରସିଁ, ନିଜର ଫେସ୍ ଭ୍ୟାଲୁ ଲାଗି ଏକା। ୟୁଟ୍ୟୁବ୍କେ ନି ଲାଗୁଥିବାର୍ କଥା କି ତମର୍ ବି ତାର୍ ମାନେ ଚ୍ୟାନେଲ୍ ଉପରେ କିଛି ଇଟା ନାଇନ, ତାର୍ ମାନେ ଜଷ୍ଟ ଖାଲି ଭଏସ୍ ଓଭର୍ କରୁଛ, ହେନ୍ତା ଲାଗଲେ ଚ୍ୟାନେଲ୍କେ ଟର୍ମିନେଟ୍ ବି କରିଦେଇପାରେ ୟୁଟ୍ୟୁବ୍, ହେଲା। ତ ଫେସ୍ ଭ୍ୟାଲୁ ଦେବାର୍ ଲାଗି ଚେଷ୍ଟା କର ସବୁବେଲେ। ଆଉ ରିଆପ୍ଲାଏ, ଯେତେବେଲେ ରିଆପ୍ଲାଏ ବି ଯେ କରୁଛ, ଦେଖ, ଫାର୍ଷ୍ଟ ଥରେ ଥରେ ରିଜେକ୍ଟ ବି ହେଇଯାଏସି। ତ ଇ ଲକଡାଉନ୍ ଆଗରୁ ଗୁଟେ ବି ଡିଜେ ଚ୍ୟାନେଲ୍ ତାର୍ ମାନେ ଏପ୍ରୁଭ୍ ନି ହେଇଥି। ଦେଖ, ଯେତେବେଲେ କି ଆମର୍ ହ୍ୟୁମାନ୍ ରିଭ୍ୟୁ, ଯେତେବେଲେ ୟୁଟ୍ୟୁବ୍ର ଷ୍ଟାଫ୍ ଯେତେବେଲେ ଥିଲେ, ତାର୍ ମାନେ ଏବେ ୟୁଟ୍ୟୁବ୍ର ଷ୍ଟାଫ୍ ନାଇନ, ମସିନାରୀ କାମ୍ ହଉଛେ ସବୁ, ତାର୍ ମାନେ ବଟ୍ ମାନେ, ବୁଝିପାରୁଛ ତ, ମସିନାରୀ କାମ୍ ହଉଛେ ସବୁ, ରୋବଟ୍ ସେମାନେ କାମ୍ କରୁଛନ୍, ହେଲା। ତ କେତେ ଚ୍ୟାନେଲ୍ ଗଲି ଯାଉଛନ୍, ତାର୍ ମାନେ ଗଲି ଯାଉଛନ୍ ମାନେ ମନିଟାଇଜେସନ୍ ହେଇଯାଉଛେ। ଇ ଭିତରେ ଆମେ ମୁଇଁ ଦୁଇ ତିନିଟା ଚ୍ୟାନେଲ୍ ଦେଖିଲିନ ମନିଟାଇଜେସନ୍ ହେଇ ଡିଜେ ଚ୍ୟାନେଲ୍ ମାନେ। ତ ଯେତେବେଲେ ହ୍ୟୁମାନ୍ ରିଭ୍ୟୁ ହେବା କି ଯେତେବେଲେ ୟୁଟ୍ୟୁବ୍ର ଷ୍ଟାଫ୍ ମାନେ ଆଇବେ, ହ୍ୟୁମାନ୍ ରିଭ୍ୟୁ ତାର୍ ମାନେ ସେକେଣ୍ଡ ଟାଇମ୍ ହେସି, ଯେନ୍ଟା କି ମୋର୍ ସାଙ୍ଗେ ଘାଏ ହେଇଥିଲା ଇ ଚ୍ୟାନେଲ୍ରେ। ଦୁଇ ନମ୍ବର୍ ଥର ଯେନ୍ ମୁଇଁ ଆପ୍ଲାଏ କରିଥିଲି, ଯେନ୍ ମୋର୍ ଚ୍ୟାନେଲ୍ ମନିଟାଇଜେସନ୍ ହେଲା, ଆଉ ସନ୍ଧ୍ୟା କେନ ଦିନେ ଗଲାରେ ହେନ୍ତା ଡିମନିଟାଇଜ୍ ହେଇଥିଲା। ମାନେ ସେଥି ରିଜନ୍ ଥିଲା ଯେ ମୁଇଁ ରିୟୁଜ୍ ବୋଇଲେ ବି ସଙ୍ଗ୍ ଗୁଟେ ଜଷ୍ଟ ଖାଲି ଅପଲୋଡ଼୍ କରିଦେଇଥିନି, ବୁଝିଲ? ସଙ୍ଗ୍ର ତାର୍ ମାନେ ରିମିକ୍ସ ଭର୍ଜନ୍ ନି, ବଜା ଭର୍ଜନ୍ଟେ ଅପଲୋଡ଼୍ କରିଦେନି। ହେଥିର୍ ଲାଗି ଏକା ମୋର୍ ହେତେ ତାର୍ ମାନେ 12 ଘଣ୍ଟାରେ ମୋର୍ ଡିମନିଟାଇଜ୍ ହେଇଯାଇଥିଲା, ଭାବି ଦେଖ। ତ ଇ ସବୁ ଆଗକେ ତମେ ଫେସ୍ କରିପାର, ଯେନ୍ ଯେନ୍ ମାନଙ୍କର୍ ଡିଜେ ଚ୍ୟାନେଲ୍ ମନିଟାଇଜେସନ୍ ହେଇଛେ, ତ ସେ ଉପରେ ଟିକେ ଧ୍ୟାନ୍ ଦିଅ, ହେଲା। ନିଜର୍ କଣ୍ଟେଣ୍ଟ ରଖବାର୍ ଲାଗି ଚେଷ୍ଟା କର। ଆଉ ଡାଉଟ୍ ଲାଗୁଛେ ମୋର୍ କହେବାର୍ କଥା ବୋଲେ, ଦେଖ, ବହୁତ୍ ଡିଜେ ଚ୍ୟାନେଲ୍ ମନିଟାଇଜେସନ୍ ହେଇଛେ। ଆମର୍ ସତ୍ୟରାଜରଟା ବି ହେଇଯାଇଛେ, ଟିଟୁ ଭାଇର ବି ହେଇଥିଲା ବୋଧେ, ଆଉ ବି ବନେ ଲୋକର୍ଟା ହେଇଛେ ମନିଟାଇଜେସନ୍ ଅନ୍। ତ ତମେ ବି କର। ଆଉ ଥମ୍ବନେଲ୍ ଟିକେ ଧ୍ୟାନ୍ ଦିଅ, ଟାଇଟଲ୍ ସବୁ କାହାରି କପି ନି ହେବାର୍ କଥା। ତ ତାପରେ ଯାଇ ତମର୍ ଡିଜେ ଚ୍ୟାନେଲ୍ଟା ମନିଟାଇଜେସନ୍ ହେବା। ଆଉ ମୋର୍ ଚ୍ୟାନେଲ୍ କେନ୍ତା ମନିଟାଇଜେସନ୍ ହେଇଛେ ବୋଇଲେ, ମୋର୍ ଚ୍ୟାନେଲ୍ରେ କାହାରି କଣ୍ଟେଣ୍ଟ ଏକା ନାଇନ, ଚେକ୍ କରବ, ଧ୍ୟାନ୍ ଦିଅ, ମୋର୍ କଣ୍ଟେଣ୍ଟ ଏକା ଅଛେ। ଯେନ୍ ବଜା ବୁଜି ଜାଣା ଅଛେ ସବୁ ମୋର୍ ଏ, ତ ହେଥିର୍ ଲାଗି ମୋର୍ ଚ୍ୟାନେଲ୍ ମନିଟାଇଜେସନ୍ ଅନ୍ ହେଇଛେ। ଆଉ ଇ ଗୁଟେ ରିଜନ୍ ଲାଗି ମୁଇଁ ଡିଜେ ସଙ୍ଗ୍ ମାନେ ନାଇଁ ଛାଡ଼ବାର୍, ବୁଝଲ। ମୋର୍ ଯେତେ ବି ଡିଜେ ସଙ୍ଗ୍ ଛାଡ଼ବ, ତୁମର୍ ଚ୍ୟାନେଲ୍ ପୁରା ରିସ୍କ ଥିସି, ତାର୍ ମାନେ ଡିମନିଟାଇଜ୍ ହେଇଯିବାର୍ ଲାଗି, ବୁଝିପାରୁଛ ତ? ତ ଭାଇ ଗୁଟେ କମେଣ୍ଟ ଦେଇଥିଲେ, କାଣା ଇଟା ଛାଡୁଛ, ଇ ଯେନ୍ ବଜା ଲାଇଭ୍, ଇଥିର୍ ଭ୍ୟାଲୁ ତମେ ନାଇଁ ବୁଝିପାର ଭାଇ। ଇଟା ଚ୍ୟାନେଲ୍ କେ ବଞ୍ଚାବାର୍ ଲାଗି କରାହଉଛେ। ତ I Hope ବୁଝିପାରିଥିବ କିଛି କିଛି। ତ ଭଲ୍ ଲାଗଲା ମୋର୍ କଥା ବେଲେ ତ ଲାଇକ୍ ଟେ କର ଆଉ ସେୟାର କର, ଆଉ ଯିଏମାନେ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନି କରବାର୍, ସବସ୍କ୍ରାଇବ୍ କରିନିଅ। ରହେଲି, bye bye, love you all, thank you.